ପ୍ରଣାମ, ରାଧେ ରାଧେ, ଜୟ ଶ୍ରୀ କୃଷ୍ଣ। ମୁଇଁ ସିଙ୍ଗର ରଶ୍ମିତା। ତ ଆଜି ମୋର୍ ସାଙ୍ଗେ ଅଛନ୍ ଆମର୍ ପଶ୍ଚିମ ଓଡ଼ିଶାର ଜଣେ ବହୁତ ମହାନ କଳାକାର, ତାର୍ ସାଙ୍ଗେ ଜଣେ ସଙ୍ଗୀତ ନିର୍ଦ୍ଦେଶକ, ବହୁତ ଗୀତ ବି ଆଗକେ ଲେଖିଛନ୍ ସେମାନେ, ଆଗରୁ ଲେଖି ଆସୁଛନ୍, ଲେଖୁଛନ୍ ବି, ଚାଲିଛେ ବି ତାଙ୍କର ପ୍ରୟାସ। ଆଉ ସେ ବହୁତ ସୁନ୍ଦର ଜଣେ ଅଭିନେତା ବି। ତ ତାଙ୍କର୍ ସାଙ୍ଗେ ଆଜି ମୁଇଁ ଭେଟ୍ ପଡ଼ିଛେ। ଆଜି ଆମର୍ ସମସ୍ତଙ୍କର୍ ଲାଗି, ତାଙ୍କର୍ ଲାଗି ବି ଗୁଟେ ସ୍ପେଶାଲ ଡେ ଟା ଏ, ଯେନ୍ଟା କି ତାଙ୍କର୍ ଜନ୍ମଦିନ ଏ। ତ ଆଜି ସେ ଦାଦାଙ୍କର୍ ସାଙ୍ଗେ ମୁଇଁ ଭେଟ୍ ପଡ଼ିଛେ। ଆସୁନ୍, ନିଜେ ତାଙ୍କର୍ ମୁହଁରୁ ତାଙ୍କର୍ ପରିଚୟ ଶୁଣମା। ନମସ୍କାର ଦା, ରାଧେ ରାଧେ। ରାଧେ ରାଧେ। ତାର୍ ସାଙ୍ଗେ, ନମସ୍କାର। ଜନ୍ମଦିନର ବହୁତ ଶୁଭେଚ୍ଛା। ଧନ୍ୟବାଦ। ଆଉ ମୋର୍ ନାଁ ଶିବ ଶଙ୍କର ପ୍ରଧାନ। ମୁଇଁ ଆକାଶବାଣୀର ସ୍ୱୀକୃତିପ୍ରାପ୍ତ ଗୀତିକାର ସମ୍ବଲପୁରୀରେ, ତାର୍ ସାଙ୍ଗେ ସାଙ୍ଗେ ସୁଗମରେ ବି ମୁଇଁ ଗୀତ ଗାଇ ପାରସି, କଣ୍ଠଶିଳ୍ପୀ ବି। ତାପରେ ଗୀତ ଲେଖି ପାରସି, ହିନ୍ଦୀରେ ବି ମୋର୍ ଗୀତ ଅଛି। ମୁଇଁ ଅଭିନୟ ବି କ୍ଷେତ୍ରରେ ବି ପାଦ ଏବେ ଦେଇଛେଁ। ତାପରେ କେତେଟା କ୍ୟାସେଟ୍ରେ ସଙ୍ଗୀତ ବି ଦେଇଛେଁ, କେତେ କ୍ୟାସେଟ୍ରେ ଗାଇଛେଁ। ଆଉ ଇହାଦେ ବି ୟୁଟ୍ୟୁବ୍, ଆଗ ତ ୟୁଟ୍ୟୁବ୍ ନାଇଁ ଥାଇ, ମାନେ କ୍ୟାସେଟ୍ର ଜମାନା ଥିଲା, ଏବେ ୟୁଟ୍ୟୁବ୍ ଜମାନା ଆସିଗଲା। ୟୁଟ୍ୟୁବ୍ରେ ବି ଆମର୍ କ୍ୟାସେଟ୍ ମାନେ କସ୍ତୁରୀ ସିନେ ପ୍ରଡକ୍ସନରେ ଗୀତ ମାନେ ବାହାରୁଛେ। ତ ବହୁତ ବଢ଼ିଆ କଥା ହେ। ଦାଦା ନିଜେ ଆମର୍ ବୁର୍ଲାର ଆନ୍, ରେସିଡେନ୍ସ ଆନ୍, ଆଉ ସମାଜରେ ତ ଦାଦା ହେବେ, ମୋର୍ ଦେଢ଼ ଶ୍ୱଶୁର ହେବେ, ବହୁତ ବଢ଼ିଆ। ତାଙ୍କର୍ ବହୁତ ଚେଷ୍ଟା କରୁଛେଁ। ଦାଦା ବି ମତେ କହେସନ୍ ଯେ ଭଲ୍ ଗୀତ ଗାଏସ ତମେ, ଗୀତ ମାନେ ମୁଇଁ ଲେଖିଦେମି, ଗାଏବ ବଲସନ୍। ଏବେ ଡିସ୍କସ୍ ବି ଚାଲିଥିଲା ଦାଦାଙ୍କର ଗୀତ ମାନେ, ତ ଲେଖିଦେବେ ଆଗକେ, ଯଦି ମୋର୍ ଦର୍ଶକ ମାନଙ୍କର ଆଶୀର୍ବାଦ ଥିବା, ଦାଦାଙ୍କର ଆଶୀର୍ବାଦ ଥିବା, ନିଶ୍ଚୟ ମୁଇଁ ଗାଏମି ଆର୍ ଦର୍ଶକ ମାନଙ୍କୁ ଶୁଣାମି। ତ ଆଜି ଯେହେତୁ ଜନ୍ମଦିନ ଏ, ଦାଦାଙ୍କୁ ପଚରାମା ତାଙ୍କର, ଇଟା କେତେ ନମ୍ବର ଜନ୍ମଦିନ? ଇଟା ମୋର୍ ଜନ୍ମ ହଉଛେ 1959, 10 ଏପ୍ରିଲ 1959, ମାନେ ଇଟା 66, 66 ବର୍ଷ ଚାଲିଛେ ରନିଂ। ଆଉ ଏନ୍ତା ଆପଣମାନଙ୍କର ଆଶୀର୍ବାଦରୁ ଦେହ ପା ବି ମୋର୍ ସୁସ୍ଥ ଅଛେ, ଭଲ୍ ଅଛେ। ଆର୍ ଆପଣମାନଙ୍କର ଭଲ୍ ପାଇବାର୍ ଲାଗି, ମୋର୍ ଗୀତ୍କେ ଶୁଣୁଥିବାର୍ ଲାଗି ମୁଇଁ ସେଟା ପ୍ରେରଣା ପାଇକରି ଗୀତ୍ ଆଗକେ ଆଗକେ ଲେଖି ଚାଲିଛେ, ଆର୍ ଜୀବନ ଥିବାର୍ ତକ୍ ଲେଖୁଥିମି। ତ ଯେହେତୁ ମୁଇଁ ବି ୟୁଟ୍ୟୁବରେ ଶୁନିଛେଁ, ଯେହେତୁ ଆମର୍ ନିଜର ରିଲେସନ୍ ଦାଦା, ମୁଇଁ ସବୁବେଲେ ତାଙ୍କର୍ ସବୁ ପ୍ରକାର ଗୀତ ଶୁନି ଆସୁଛେଁ, ତାଙ୍କର୍ ବହୁତ ବଡ଼ ଫ୍ୟାନ୍ ଟେ ବି ଏ। ତ ଯେହେତୁ କୃଷ୍ଣଙ୍କର ଉପରେ ବି ବହୁତ ଗୀତ ଲେଖିଛନ୍ ଦାଦା, ଆଜି ତାଙ୍କର ମୁହଁରୁ ପଦେ ଆମର୍ ଦର୍ଶକମାନଙ୍କୁ ଶୁଣାମା, କିଛି ଗାଇକରି ଦର୍ଶକମାନଙ୍କୁ ଶୁଣାମା। ଇଟା ଝୁମ୍ କାଲିଆରେ ଅଛେ, ଯେନ୍ଟା କି କମଲା ତାଣ୍ଡି ଗାଇଥିଲେ। ନନ୍ଦର ବେଟା ମନ ଚୁରେଇ, ନନ୍ଦର ବେଟା ମନ ଚୁରେଇ, ମା ମନ ଚୁରେଇ, ସତେ ପଲାଲା ମଥୁରାରେ, ତାହାର ବିନେ ନାଇଁ ଲାଗେ ଝୁମୁରା, ଝୁମୁରା କାଏଁ ଝୁମୁରା ସତେ, ଆଖି ମୋର୍ ନାଇଁ ପଡ଼େ ଝୁମୁରା। ନନ୍ଦର ବେଟା ମନ ଚୁରେଇ, ମା ମନ ଚୁରେଇ। ଏନ୍ତା ମା ସମଲେଇ ଠାନେ ବି ବ୍ଲେସିଂ କରୁଛେଁ ମୁଇଁ ଦାଦା, ଆଉ ଶତ କୋଟି ବର୍ଷ ବଞ୍ଚୁନ୍। ଆଉ ଏନ୍ତା ବହୁତ ସୁନ୍ଦର ସୁନ୍ଦର ଗୀତ ମାନେ ଆମର ଯେତେ ବି ଦର୍ଶକ ମାନେ ଅଛନ୍, ତାଙ୍କର ଫ୍ୟାନ୍ ଫଲୋଅର୍ସ ଅଛନ୍, ସମସ୍ତଙ୍କୁ ସବୁବେଳେ ଗିଫ୍ଟ କରୁଥୁନ୍। ତାଙ୍କର ଆଜି ମା ସମଲେଇ ଠାନେ କାମନା କର୍ମା ଯେ ଦାଦାଙ୍କର ଶରୀର କେନ୍ତା ସବୁବେଳେ ଭଲ୍ ହେଇକରି ଥାଉ, ଆଗାମୀ ଦିନରେ ବି ଭଲ୍ ହେଇକରି ଥାଉ, ତାଙ୍କର ଦେହ ପା ସବୁବେଳେ ଭଲ୍ ରହୁଥାଉ, ଆର୍ ଆମକୁ ଏନ୍ତା ସୁନ୍ଦର ସୁନ୍ଦର ଗିଫ୍ଟ ମାନେ ଦଉଥାଉ। ତ ଦାଦା, ଯେତେବେଲେ ତମେ ଏତ୍କିଟା କାର୍ଯ୍ୟକେ ନିଭଉଛ, ଏତ୍କିଟା ଦାୟିତ୍ୱ, ସେ ସାଙ୍ଗେ ସଙ୍ଗୀତକାର, ଗୀତିକାର ପ୍ଲସ୍ ଅଭିନୟ କରୁଛ, ପରିବାରକେ ଟାଇମ୍ ଦଉଛ, ଫେର୍ ନିଜର ଫେର୍ ଦାୟିତ୍ୱଟେ ଅଛି, ଯେନ୍ଟା କି ଆମର କର୍ମକ୍ଷେତ୍ର, ତ ସବୁ କେନ୍ତା ହିସାବରେ ମ୍ୟାନେଜ୍ କରସ? ସବୁଟା ଭଗବାନଙ୍କର ଦୟାରୁ ସବୁ ଭଲେ ଭଲେ ଚାଲିଛେ। ଆର୍ ମୁଇଁ ଗୁଟେ ଏନ୍ତା ମଣିଷଟେ ଯେ ସମସ୍ତଙ୍କର ପ୍ରତି ମୋର୍ ସହାନୁଭୂତି ରହେସି, ସମକର୍ ଦୁଃଖ ସୁଖକେ ବାଣ୍ଟିକରି ଚାଲସି। ଆର୍ ମୁଇଁ ଗୁଟେ ଏନ୍ତା ମଣିଷ ଯେ ମୁଇଁ ସବୁ କାମ କରିପାରସି, ଏନ୍ତା କାମ ନାଇଁନ କି କେନ୍ସିଟାକେ ସାନ୍ ନାଇଁ, କେନ୍ ବଡ଼୍ ନାଇଁ, ମୋର୍ ଦ୍ୱାରା ସବୁ କିଛି ହେଇପାରସି। ପ୍ରାୟ ମୁଇଁ ସବୁ କ୍ଷେତ୍ରରେ ମୁଇଁ ସବୁ କାମ କରିପାରସି। ଇଟା ହଉଛେ ମୋର୍ ଗୁଟେ ବଡ଼୍, ମାନେ, ଖୁବି ବଏଲେ ବି ଟିକେ ଗର୍ବ ହେଇଯିବା। ମତେ ସବୁଟା ପ୍ରତି, ସବୁ ବିଷୟ ପ୍ରତି ମୋର ଆଗ୍ରହଟା ରହିସି, ସେଥିର୍ଲାଗି ମୁଇଁ ସବୁଟାକେ ଶିଖବାର୍ ଲାଗି ଚେଷ୍ଟା କରସି। ହେଥିର୍ଲାଗି ମୁଇଁ କେନ୍ସି କାମ ବି ଛୋଟ୍ ନାଇଁ ଭାବେ କି ବଡ଼ ନାଇଁ ଭାବେ, ସବୁ କାମ ସୁରୁଖୁରୁରେ କରି ନେଇ ପାରସି। ତ ମୁଇଁ ସବୁବେଲେ ଦାଦାଙ୍କୁ ଦେଖସି, ଯେହେତୁ ଆମେ ଗୁଟେ ଗାଁର, ଗୁଟେ ଘରର, ଗୁଟେ ପରିବାର ରହିଛନ୍, ଯେ ସେ ଏତ୍କି କାମ ତୁଲାଲା ପରେ ତାଙ୍କର ସବୁନୁ ଗୁଟେ ବଡ଼ ଦାୟିତ୍ୱ ଥିସି, ଯେନ୍ଟା କି ସୋସିଆଲ ୱାର୍କ, ସମାଜ ସେବା। ସେଥିର୍ ପ୍ରତି ତାଙ୍କର ବହୁତ ଦୃଷ୍ଟି ଥିସି। ସେ ଯେନ୍ ଜାଗାକି ହେଲେ ଯାଇକରି ପହଞ୍ଚିସନ୍, ମାନେ କିଏ ଦୁଃଖେ ପଡ଼ିଥିଲେ ଦୁଃଖ ସୁଖରେ ଯାଇକରି ଠିଆ ହେବେ, ସେଟା ଗୁଟେ ବହୁତ ଖୁସି ଲାଗ୍ସି। ଆଉ ସେ ସାଙ୍ଗେ ବି ଭଲ୍ ପରିବାରଟେ ବି ଅଛନ୍ କି ମାନେ, ଏତେ କାମ କଲା ପରେ ବି ଘରକେ ଯାଇକରି, ଆଜିକାଲି ସ୍ୱାମୀ ସ୍ତ୍ରୀ ଭିତରେ କେତେ ମାନେ ମିସଅଣ୍ଡରଷ୍ଟାଣ୍ଡିଂ ହଉଛି, କିନ୍ତୁ ସେ ଦିଦି ବି ହେନ୍ତା ନାଇଁ ଆସି, ବହୁତ ଜିନିଷକେ ଆକ୍ସେପ୍ଟ କରସନ୍। ଆଉ ଚାଲିଥାଉ ଏନ୍ତା ଆଗକେ, ଦାଦାଙ୍କୁ ଭଗବାନ ବି ଆଶୀର୍ବାଦ ଦେଇଥାଉନ୍। ଆମର ବି ଭଗବାନଙ୍କର ପ୍ରତି ବ୍ଲେସିଂ ଦର୍ଶକମାନଙ୍କର ବି ଅଛି। ଆପଣ ଆଗକେ ଆହୁରି ଏନ୍ତା ସ୍ପେଶାଲକେ ବି ଟାଇମ୍ ଦଉନ୍, କଳାକାର ଜୀବନକେ ବି ଟାଇମ୍ ଦଉନ୍। ଆଉ ଆମର ଏନ୍ତା ଛୋଟ ଛୋଟ କଳାକାରମାନଙ୍କୁ ଭଲ୍ ଶିକ୍ଷା ବି ମିଲି ପାରୁଛେ। ଆପଣ କହି ବି ପାରୁଛନ୍ ଯେ ବହୁତ ବଢ଼ିଆ ଗୀତମାନେ ମୁଇଁ ଲେଖ୍ମି, ଏନ୍ତା ତ ମୁଇଁ କମ୍ ଶୁନି ପାରସି, ଯେନ୍ମାନେ କି କଳାକାରମାନଙ୍କୁ ସପୋର୍ଟ କରବାରଟା, ହେଥିର୍ ଲାଗି ବହୁତ ସପୋର୍ଟିଂ ବି ଅଛେ। ତ ଆଜି ଆମେ ଦର୍ଶକମାନଙ୍କୁ ଏତ୍କି କହେମା ଦାଦା, ଆମର୍ ଚ୍ୟାନେଲ୍ ମାଧ୍ୟମରେ ମୁଇଁ ମୋର୍ ଆଡ଼ୁ ରିକ୍ୱେଷ୍ଟ କରମି ଯେ ମୋର୍ ଦାଦାଙ୍କର ଲାଗି ମା ସମଲେଇ ଠାନେ, ରାଧାକୃଷ୍ଣଙ୍କ ଠାନେ ସମସ୍ତେ ପ୍ରାର୍ଥନା କରୁନ୍ ଯେ ଦାଦାଙ୍କର ଆଜି ଜନ୍ମଦିନ, ଆଉ ଆଗକେ ଏନ୍ତା ତାହାକୁ ରାଧାକୃଷ୍ଣ, ମା ସମଲେଇ ତାଙ୍କର ଛତ୍ର ଛାୟା ତଲେ ଗୁଡ଼େଇ କରି ରଖିଥାଉନ୍, ଆଉ ତାଙ୍କର ଆଗାମୀ ଜୀବନ କେନ୍ତା ସୁଖମୟ ହଉ। ସମସ୍ତଙ୍କୁ ହରେ କୃଷ୍ଣ, ରାଧେ ରାଧେ। ସମସ୍ତଙ୍କୁ ମୋର୍ ଜୁହାର, ଆଉ ଆଜି ଏତ୍କିରେ ରହୁଛି।